ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଖରା ଦିନର ସ୍ପେସିଆଲ, ବହୁତ ହି ସୁଆଦିଆ କ୍ରିମି କ୍ରିମି ସାବୁଦାନା ମ୍ୟାଙ୍ଗୋ ଡ୍ରିଙ୍କର ଇ ରେସିପି। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଟେଷ୍ଟ କରୁନ୍, ମଜା ହିଁ ଆସିଯିବା। ଆଉ ବହୁତ ହି ସହଜ ଉପାୟରେ କମ୍ ସମୟରେ ରେଡି ହେଇଯାଉଥିବା ଇ ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଆପଣମାନେ ଯଦି ଇ ରେସିପିକେ ବନାବାର୍କେ ପସନ୍ଦ କରୁଛନ୍, ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ରେସିପି ଆଜିର ଯଦି ପସନ୍ଦ ଆଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଥଣ୍ଡା ଥଣ୍ଡା କ୍ରିମି କ୍ରିମି ସାବୁଦାନା ମ୍ୟାଙ୍ଗୋ ଡ୍ରିଙ୍କର ରେସିପି ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଆପଣମାନକେ ଫାର୍ଷ୍ଟ ଦେଖେଇ ଦଉଛେଁ। ଶାଗୁଦାନା ନେଇଯାଇଥିଲି 1 କପ୍ ଭର୍ତ୍ତି କରିକି, ଆଉ ଶାଗୁଦାନାକେ ମୁଇଁ ଭଲ୍ କରି ତିନ୍‌ରୁ ଚାର୍ ଥର ଧୁଇ ଦେଇଥିଲି ପାଏନ୍‌ରେ। ଧୁଇ ସାରିଲା ପରେ ମୁଇଁ ଟିକେ ପାଏନ୍ ଦେଇକି ମୁଇଁ ଟିକେ ଭିଜବାର୍ ଲାଗି ଛାଡ଼ି ଦେଇଥିଲି 30 ମିନିଟ୍ସ ପାଖାପାଖି। ତ ଇନେ ବହୁତ ଭଲ୍ ଭାବରେ ଭିଜି ଯାଇଛେ ଆଉ ଫୁଲିକି ପୁରା ଡବଲ ସାଇଜ୍ ହେଇଯାଇଛେ, ଆପଣମାନେ ଦେଖିକି ଜାନି ପାରୁଥିବେ। ତ ଇତାକେ ଆମେ ସାଇଡ୍ କରିକି ରଖିଦମା। ଆଉ ଏଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଗୁଟେ ପ୍ଲେଟ୍‌ରେ ନେଇଯାଇଛେ, ଆମ୍ ନେଇଯାଇଛେ, ଏନ୍ତା କାଟିକି ବି ନେଇଯାଇଛେ, ଦେଖି ପାରୁଥିବେ। ଆଉ ଟିକେ ପେଷ୍ଟ ବନେଇକି ବି ମୁଇଁ ନେଇଯାଇଛେ। ଆପଣମାନଙ୍କୁ ଯେତ୍କି ଦରକାର, ଆପଣମାନେ ଆମ୍ ସେ ହିସାବରେ ୟୁଜ୍ କରିପାରବେ। ଏନ୍ତା କାଟିକି ବି ଆପଣମାନେ ୟୁଜ୍ କରବେ ଆଉ ଟିକେ ଏନ୍ତା ପେଷ୍ଟ ବନେଇଦେବେ। ତ ଟିକେ ଆମ୍‌କେ ଆପଣମାନେ କାଟିକି ବ୍ଲେଣ୍ଡର ଜାର୍‌ରେ ଭର୍ତ୍ତି କରିକି ଏନ୍ତା ଫାଇନ୍ ପୁରା ପେଷ୍ଟ ରେଡି କରିଦେବେ। ତ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଏନ୍ତା ଗୁଟେ ଛୋଟ ସାଇଜର ଗିଲାସରେ ମୁଇଁ ନେଇଯାଇଛେ, ପୁରା ଉଷୁମ କ୍ଷୀର ନେଇଯାଇଛେ। ଆଉ ଟିକେ ଉଷୁମ ରହବାର ଦରକାର କ୍ଷୀର, ତ ଏନ୍ତା ଉଷୁମ କ୍ଷୀର ଆପଣମାନେ ନେଇଯିବେ। ତାରପରେ ଇନେ 1 ଚାମଚ, ଛୋଟ ଚାମଚରେ ମୁଇଁ ଭେନିଲା ଫ୍ଲେଭରର କଷ୍ଟର୍ଡ ପାଉଡର ନେଇଯାଇଛେ, 1 ଛୋଟ ଚାମଚ। ଆଉ ଇ ପାଉଡରକେ ଆମେ ଦେଇ ସାରିଲା ପରେ ଭଲ୍ କରି ଆମେ ମିକ୍ସ କରିଦେମା। ତ ଇନେ ମୁଇଁ ଭଲ୍ କରି ମିକ୍ସ କରିଦେଇଛେ। ମିଶେଇ ଦେଇ ସାରିଲା ପରେ ରେଡି ହେଇଯାଇଛେ ଏବେ ଭେନିଲା ଫ୍ଲେଭରର କଷ୍ଟର୍ଡ ପାଉଡରର ମିକ୍ସଚର। ତ ଚାଲୁନ୍, ଇଟାକେ ବି ମୁଇଁ ସାଇଡ୍ କରିକି ରଖିଦଉଛେ। ତ ରେସିପି ଲାଗି ଯାହା ବି ଦରକାର, ମୁଇଁ ସବୁ ରେଡି କରିକି ସାଇଡ୍ କରିକି ରଖିଦେଇଛେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେ ଆଉ କଢ଼େଇ ମୁଇଁ ଗରମ ହେବାର ଲାଗି ରଖିଦେଇଥିଲି। ଆଉ କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ 1 ଲିଟର ଆମେ ମିଲ୍କ ଆଡ୍ କରିଦେମା। ତ କ୍ଷୀର ଦେଇ ଦେଇଛେ ମୁଇଁ 1 ଲିଟର, ଆପଣମାନଙ୍କୁ ଯେତିକି ଦରକାର ଆପଣମାନେ ସେ ହିସାବରେ ୟୁଜ୍ କରବେ ମିଲ୍କ। କ୍ଷୀର ଆଡ୍ କରି ସାରିଲା ପରେ ଆମେ ଫ୍ଲେମ୍ ଅନ୍ କରିଦେମା, ମିଡିୟମ୍ ଫ୍ଲେମ୍‌ରେ ରଖିଦେମା। ମିଡିୟମ୍ ଫ୍ଲେମ୍‌ରେ ରଖିକି ଆମେ ଫୁଟବାର ଲାଗି ଛାଡ଼ିଦେମା 2 ମିନିଟ୍ ପାଖାପାଖି। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ମିଲ୍କ ବି ଟିକେ ବଏଲ୍ ଆସିଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ ଟେଷ୍ଟ ହିସାବରେ ମିଠା ଆଡ୍ କରିଦେମା। ତ ଚିନି ମୁଇଁ ଇନେ ଆଡ୍ କରିଦଉଛେ। ଚିନି ଇନେ ଅଧା କପ୍ ପାଖାପାଖି ନେଇଯାଇଛେ। ଆପଣମାନଙ୍କୁ ମିଠା ଯେତ୍କି ଦରକାର, ଆପଣମାନେ ଟେଷ୍ଟ କରିକି ସେ ହିସାବରେ ଚିନି ଆଡ୍ କରବେ। ଚିନି ଦେଇ ସାରିଲା ପରେ ଆଉ 2 ମିନିଟ୍ ପାଖାପାଖି ହେଇଯାଇଛେ। ତ ବହୁତ ଭଲ ଭାବରେ ଆଉ ଟିକେ ଫୁଟି ଯାଇଛେ। ତ ଏନ୍ତା ଆପଣମାନେ ଦେଖିପାରୁଥିବେ ଭିଡିଓରେ, କଢ଼େଇରୁ ଏନ୍ତା ସାଇଡ୍‌ରୁ ବି ଯେନ୍ ସରଟା ରହିଯାଇଛେ, ଆପଣମାନେ ଏନ୍ତା ସ୍ପୁନ୍ ସାହାଯ୍ୟରେ ଛଡ଼େଇକି ତାକେ ବି ମିଲ୍କରେ ମିଶେଇ ଦେବେ। ତ କ୍ଷୀର ବି ବହୁତ ଭଲ କରି ଫୁଟି ଆସିଛେ। ତ ଏବେ ଆମେ ଇନେ ଦେଇଦେମା ଶାଗୁ। ସବୁ ଶାଗୁ ଦେଇ ସାରିଲା ପରେ ଭଲ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ମିଡିୟମ୍ ଫ୍ଲେମ୍‌ରେ ରଖିକି ଆମେ ଆଉ 2ରୁ 3 ମିନିଟ୍ ଏନ୍ତା କିଛି ସମୟ ଆମେ ଟିକେ ଫୁଟବାର ଲାଗି ଛାଡ଼ିଦେମା। କିଛି ସମୟ କୁକ୍ ହେଇ ସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଦେଖିପାରୁଥିବେ ଶାଗୁ ବି ଟିକେ କୁକ୍ ହେଇଯାଇଛେ। ତ ଚାଲୁନ୍, ଏବେ ଟିକେ ବଢ଼ିଆ ବାସ୍ନା ହେବାର ଲାଗି ଇନେ ମୁଇଁ କେଶର ଆଡ୍ କରିଦଉଛେ। ଯଦି ଆପଣମାନଙ୍କର ପାଖେ ଏଭେଲେବଲ୍ ନାଇଁ ନା କେଶର, ତାହେଲେ ଆପଣମାନେ କେଶର ବଦଳରେ ଆପଣମାନେ ବାସ୍ନା ଲାଗି ଇନେ ଇଲାଇଚି ପାଉଡର ବି ହାଫ୍ ଟି ସ୍ପୁନ୍ ୟୁଜ୍ କରିପାରବେ। କେଶର ଦେଇ ସାରିଲା ପରେ ମୁଇଁ ଆଉ ଟିକେ ଭଲ କରି ମିକ୍ସ କରି ଦଉଛେ। ଆଉ ମନେ ରଖିବେ, ସବୁବେଲେ ଏନ୍ତା କଢ଼େଇରେ ଯେନ୍ ସାଇଡ୍‌ରେ ସର ଯେନ୍ ରହିଯାଇଛେ, ସେ ସବୁ ବି ଛଡ଼େଇକି ଭଲ କରି ମିକ୍ସ କରି ଦଉଥିବେ। ତ ଏବେ ଆମେ ଇନେ ଦେଇଦେମା ଭେନିଲା କଷ୍ଟର୍ଡ ପାଉଡର ଯେନ୍ ମିକ୍ସଚର ମୁଇଁ ରେଡି କରିକି ରଖିଥିଲି, ସେ ଲିକ୍ୱିଡଟା ମୁଇଁ ଇ ପଏଣ୍ଟରେ ଆଡ୍ କରି ଦଉଛେ। ତ ସବୁ ଲିକ୍ୱିଡ ଦେଇ ସାରିଲା ପରେ ଭଲ କରି ଆମେ ମିଶେଇ ଦେମା ଆଉ ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ ଆମେ ଆଉ 3 ମିନିଟ୍ ପାଖାପାଖି କୁକ୍ ହେବାର ଲାଗି ଛାଡ଼ିଦେମା। ତ ଲୋ ଟୁ ମିଡିୟମ୍ ଫ୍ଲେମ୍‌ରେ ରଖିକି ମୁଇଁ ଆଉ 2-3 ମିନିଟ୍ କୁକ୍ ହେବାର ଲାଗି ଛାଡ଼ି ଦେଇଥିଲି। ତ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ ଆଉ ବହୁତ ଭଲ ଭାବରେ କୁକ୍ ହେଇଯାଇଛେ ଆଉ ପୁରା ମିଡିୟମ୍ ଥିକ୍ ରେଡି ହେଇଯାଇଛେ। ଆପଣମାନେ ଦେଖିକି ଜାଣିପାରୁଥିବେ। ଆଉ ଯଦି ଆପଣମାନକେ ଟିକେ ଥିକ୍ ଲାଗୁଛେ, ତାହେଲେ ଆପଣମାନେ ଇନେ ଆଉ ଟିକେ ମିଲ୍କ ଆଡ୍ କରିକି ଆଉ 1ରୁ 2 ମିନିଟ୍ ଆପଣମାନେ ଫୁଟବାର ଲାଗି ଟିକେ ଛାଡ଼ିଦେବେ, ଯଦି ଆଉ ଟିକେ ଆପଣମାନେ ପତଲା କରବାରକେ ଚାହୁଁଛନ୍ ତାହେଲେ। ତ ତ ମୋର୍ ଲାଗି ଇ ସାବୁଦାନାର ମିକ୍ସଚରଟା ପୁରା ପରଫେକ୍ଟ ଅଛେ, ତ ବିଲକୁଲ ବି ମୁଇଁ ଇନେ ମିଲ୍କ ଆଡ୍ ନାଇଁ କରବାର୍। ତ ଏବେ ମୁଇଁ ଫ୍ଲେମ୍କେ ପୁରାପୁରି ଅଫ୍ କରିଦଉଛେଁ, ଆଉ ଟିକେ ମୁଇଁ ଥଣ୍ଡା ହେବାର୍ ଲାଗି ସାଇଡ୍ କରିକି ରଖିଦଉଛେଁ। ସାବୁଦାନା ଆଉ କ୍ଷୀରର ମିକ୍ସଚରଟା ଟିକେ ଉଷୁମ ହେଇଯାଇଛେ, ତ ଏବେ ମୁଇଁ ଏନ୍ତା ଟିକେ ବଡ଼ ସାଇଜ୍ର ଗୁଟେ ମିକ୍ସିଂ ବାଉଲରେ ସବୁ ଟ୍ରାନ୍ସଫର କରିଦେଇଛେଁ। ଟ୍ରାନ୍ସଫର କରିଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖଉଛେଁ। ତ ଚାଲୁନ୍, ଏବେ ଆମେ ଇନେ ବାକି ଜିନିଷ୍ ସବୁ ଆଡ୍ କରିଦେମା। ତ ଏବେ ମୁଇଁ ଇନେ ଆଡ୍ କରିଦଉଛେଁ, ଯେନ୍ ଆମ୍ବର ପେଷ୍ଟ ଆମେ ରେଡି କରିକି ରଖିଥିଲୁ, ସେ ପେଷ୍ଟକେ ମୁଇଁ ଇନେ ଆଡ୍ କରିଦଉଛେଁ। ଆମ୍ବର ପେଷ୍ଟ ଦେଇ ସାରଲା ପରେ ଆମେ ଭଲ୍ କରି ଟିକେ ମିଶେଇ ଦେମା। ଆଉ ଆପଣମାନେ ଯଦି ଆଉ କ୍ରିମି ଆଉ ଟେଷ୍ଟି ବନାବାର୍ ଲାଗି ଚାହୁଁଛନ୍, ତାହେଲେ ଆପଣମାନେ ମିଲ୍କ ମେଡ୍ ବି ଆଡ୍ କରିପାରବେ 2ରୁ 3 ଚାମଚ ପାଖାପାଖି। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, କାଟିକି ଆମେ ପିସ୍ ପିସ୍ କରିକି ଯେନ୍ ରଖିଥିଲୁ, ସେ ମ୍ୟାଙ୍ଗୋ ପିସେସ୍ ସବୁ ମୁଇଁ ଇନେ ଆଡ୍ କରିଦଉଛେଁ। ଆଉ ଭଲ୍ କରି ଆମେ ଆଉ ଥରେ ଟିକେ ମିଶେଇ ଦେମା। ଆମର ପିସେସ୍ ସବୁ ଦେଇ ସାରଲା ପରେ ଆଉ ଥରେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ପୁରାପୁରି ରେଡି ହେଇଯାଇଛେ। ତ ଚାଲୁନ୍, ତାର୍ ଉପରେ ବି ଆଉ ଟିକେ ଇନେ ଦେଖିପାରୁଥିବେ, ଆମର ପିସେସ୍ ସବୁ ଏନ୍ତା ଦେଇ ଦେଇଛେଁ। ଆଉ ଯଦି ଆପଣମାନକେ ଟିକେ ଥଣ୍ଡା ଥଣ୍ଡା ପସନ୍ଦ କରୁଛନ୍, ତାହେଲେ ଆପଣମାନେ ଇନେ ଆଇସ୍ କ୍ୟୁବ୍ ବି ଆପଣମାନେ ବହୁତ ସାରା ଆଡ୍ କରିପାରବେ। ତ ପୁରା ଥଣ୍ଡା ଲାଗ୍ବା ଖାଇବାର୍ ଲାଗି। ଫ୍ରିଜରେ ବି ଆପଣମାନେ ଅଧ ଘଣ୍ଟାରୁ ଘଣ୍ଟେ ତକ୍ ଆପଣମାନେ ରଖିକି ଥଣ୍ଡା ଥଣ୍ଡା ସର୍ଭ କରିପାରବେ। ନହେଲେ ତ ଆପଣମାନେ ଏନ୍ତା ଆଇସ୍ କ୍ୟୁବ୍ ବି ଦେଇକି ଥଣ୍ଡା ଥଣ୍ଡା ସର୍ଭ କରିପାରବେ। ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଚାଲୁନ୍, ଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ତ ଏନ୍ତା ମୁଇଁ ଗିଲାସ ନେଇଯାଇଛେଁ, ଆମ୍ବର ପେଷ୍ଟ ଦେଇ ଦଉଛେଁ ଗୁଟେ ଗୁଟେ ଚାମଚ ପାଖାପାଖି। ତାରପରେ କାଟିକି ଯେନ୍ ରଖିଥିଲି, ସେ ଆମ୍ବର ପିସେସ୍ ସବୁ ବି ଦେଇ ଦଉଛେଁ। ତାରପରେ ଆମେ ଦେଇଦେମା ସାବୁଦାନାର ମିକ୍ସଚର। ସାବୁଦାନାର ମିକ୍ସଚର ଦେଇ ସାରଲା ପରେ ଟପରେ ମୁଇଁ ଦେଇ ଦଉଛେଁ ଆମ୍ବର ପିସେସ୍ ଟିକେ ଦେଇ ଦଉଛେଁ, ବହୁତ ବଢ଼ିଆ ଦେଖାଯିବା। ତ ଦେଖିପାରିଲେ ନା, ବହୁତ ହି କମ ସମୟରେ ଆଉ ସୁଆଦିଆ କ୍ରିମି କ୍ରିମି ସାବୁଦାନା ମ୍ୟାଙ୍ଗୋ ଡ୍ରିଙ୍କ ରେଡି ହେଇଯାଇଛି। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ବନେଇକି ଖରା ଦିନର ସ୍ପେସିଆଲ ଥଣ୍ଡା ଥଣ୍ଡା କ୍ରିମି କ୍ରିମି ସାବୁଦାନା ମ୍ୟାଙ୍ଗୋ ଡ୍ରିଙ୍କ ବନେଇକି ଆପଣମାନେ ଏନ୍ଜୟ କରିପାରବେ। ତ ଚାଲୁନ୍, ଆପଣମାନେ ବନେଇକି ଏନ୍ଜୟ କରୁନ୍। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.